ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ, ଆମେ ବି ଭଲରେ ଅଛୁଁ। ଆଉ ଦେଖୁନ୍, ଆଜି ମୋର୍ ଭିଡିଓଟା ମୁଇଁ କାଣା କାଣା କରିଛେଁ ଯେ। ଆଉ ସମସ୍ତଙ୍କର ତ ମାଇଝିମାନଙ୍କର ଏଇଟା ନ ଗୁଟେ କାମ୍ ଏ, ସକାଲୁ ଉଠିକରି ଝାଡ଼ୁ ପୁଛା କରବାର୍। ଝାଡ଼ୁ କରି କୁରା କରି ମୁଇଁ ଖୁରିଗିନା ମାନେ ଧୁଇ ଧୁଆ ଦେମି। ଆଉ ଏଇଟା ଇ ଭିଡିଓଟା ଆମର୍ ନିନି କରିଦଉଛେ। ଆ ଟିକେ କରିଦେବୁ କହେଲି ସକାଲେ ଟିକେ। ତାପରେ ଆଜ୍ ଟିକେ ଲେଟ୍ରେ ଆମେ ଝାଡ଼ୁ ପତର୍ କରୁଛୁଁ, କାଏଁଯେ କି ମୋର୍ ଦେହ ମାନେ ଭଲ୍ ନାଇଁ ଲାଗୁଥିଲା, ମୋର୍ ଦେହ ମାନେ ଦୁଖଉଥିଲା, ସେଥିର୍ଲାଗି ମୁଇଁ ଟିକେ ଜଲ୍ଦି ନି ଉଠଲି। ଆଉ ଦେଖୁନ୍, ଖରା ବି ଟିକେ ହେଇଗଲାନ, ଆଉ ମୁଇଁ ଝାଡ଼ୁ ପତର୍ କରୁଛେଁ ବେଲେ ତାପରେ ଭିଡିଓଟା କରିଦଉଛେ ଇଟା। ଆଉ ଘରେ ଥିଲେ, ଛୁଆମାନେ ଥିଲେ ଇଟା ଟିକେ କରିଦିଅ କି ସେଟା ଟିକେ କରିଦିଅ କହେଲେ ଟିକେ କରିଦେସନ୍। ଆଉ ଏକ୍ଲା ଥିଲେ କେନ୍ତା କରବ? ଏକ୍ଲା ଥିଲେ ତ କିଛି କରି ନି ହୁଏ, ଭିଡିଓ ବି ଭଲସେ ବନେଇ ନି ପାରସି ମୁଇଁ। ଆଉ ତାର୍ପରେ ଇଠାନେ ମୁଇଁ ଖୁରିଗିନା ମାନେ ଧୁଇ ଧୁଆ ଦେବି। ଖୁରିଗିନା ଧୁଇ ଧୁଆ କରି ନାସ୍ତା ପତର୍, ନାସ୍ତା ବି ବନାମି। ଆଜିକା ଚାଉଲ୍ ଟିକେ ବତୁରେଇଛେଁ, ଅରୁଆ ଚାଉଲ୍, ଚାଉଲ୍ ବରା ଟିକେ ବନାମି ନାସ୍ତା। ଆଉ ଚାଉଲ୍ ବରାରେ କାଣା ବନାମି, ଚଟନି ଚୁଟନା ଟିକେ ବନେଇଦେମି, ଛୁଆମାନେ ଖାଏବେ। ଆଉ ତାର୍ପରେ ଦେଖବେ ଆପଣମାନେ ମୁଇଁ କାଣା କାଣା କର୍ମି ଯେ ମୋର୍ ଭିଡିଓକେ। ଦେଖୁନ୍, ମୁଇଁ ଜଲ୍ଦି ଜଲ୍ଦି ଖୁରିଗିନାକେ ଟିକେ ଧୁଇ ଧୁଆ ଦେମି। ଆଉ ଇଟା ସକାଲେ 8 ବଜି ଯାଇଥିଲାନ, ଆଉ ମୁଇଁ ଇଟା ଝାଡ଼ୁ ଖୁରିଗିନା କରୁଛେଁ। କାଏଁଯେ କି ଦେହେଁ ଭଲ୍ ନି ଥିବା ବେଲେ ଫେର୍ ଅନ୍ଧାରୁ ଉଠିକରି ଫେର୍ ଦେହେଁ ମାନେ ଦୁଖା ଦୁଖି କେତେ କଥା ଥଣ୍ଡା ଥି ଲାଗ୍ସି। ତାର୍ପରେ ମୁଇଁ ସବୁ ମାଞ୍ଜି ଧୁଇ ଧୁଆ ସାରି କରି ଦେଖୁନ୍, ମୁଇଁ ନାସ୍ତା ବନେଇ ଦଉଛେଁ। ଇଟା ଆମର୍ ବାବୁ ଏ ଟିକେ କରିଦଉଛେ ଭିଡିଓ। ଆର୍ ବାବୁ "ଏ ମା, କରିଦେବି କେଁ?" କହେଲା ବେଲେ, "ହଁ, ଯା କରବୁ ହେଲେ କର୍" କହେଲି, ହେଲେ କରିଦଉଥିଲା ଏଇଟା ଟିକେ ଭିଡିଓଟା। ତାର୍ "ଜଲ୍ଦି ବନା ନାସ୍ତା, ମୁଇଁ ଖାଇମି" ଖାଲି କହୁଛେ ସେ। ସେ ସକାଲ୍ ପାଇଲେ ଖାଲି ଟିକେ ହରବଡ଼ଉଥିସି ନାସ୍ତା ପତର୍ ଲାଗି, କିଛି ବି ଖାଏବାର୍ ଲାଗି। ସକାଲୁ ଉଠବା କି ତାପରେ ବ୍ରସ୍ କରବା ଆଉ ଜାଣା ବି ଥିବା ସେ ଖାଇମି ଖାଇମି ଖାଲି ହଉଥିସି। ବେଲେ ସକାଲୁ ଭାତ୍ ବି କେନ୍ କେନ୍ ଦିନ ଖାଇଦେସି ସେ। ବେଲେ ଚାଉଲ୍ ଦେଖଲା, ବାଟିଥିଲି, ଦେଖଲା ବେଲେ "କାଣା ବନଉଛୁ, ଜଲ୍ଦି ବନା, ମୁଇଁ ଖାଇମି" କହୁଥାଏ ସେ। ଆଉ "ହଁ ବୋ, ମୁଇଁ ବନେଇ ଦଉଛେଁ" ମୁଇଁ କହେଲି ବେଲେ ସେ ଟିକେ ଅଟକିଥାଏ, "ଦେ ତନେ, ମୁଇଁ ଭିଡିଓ କରିଦେମି" କହୁଥାଏ, ହେଟା ଭିଡିଓ ବନେଇ। ଆଉ ତାର୍ପରେ ନାସ୍ତା ପତର୍ ମୋର୍ ହେଇଗଲା। ଆଉ ଆଜି ତାନୁ ଫେର୍ ଗଧା ବୁଡ଼ା ସାରି କରି ଭାତ୍ ବି ରାନ୍ଧି ସାରିଦେଲିନ ମୁଇଁ। ଆଉ ଦେଖୁନ୍, ମୁଇଁ ଆଲୁ ଆଉ ପନିର୍ ତୁନ୍ ରାନ୍ଧୁଛେଁ, ଆଲୁ ପନିର୍। ଆଲୁ ପନିର୍ ରାନ୍ଧି ସାରମି। ଥଣ୍ଡା ଲାଗି ମୁଇଁ ଉଢ଼ିଛେନ ଗୁଟେ ଷ୍ଟଲ୍ ଗୁଟେ, ଉଢ଼ିଛେନ। ଆଉ ଇଟା କେତେ ବଜେ ଥିଲା? କେତେ ବଜେ ଥିଲା? 10 କି 10:30 ହେଇଥିଲାନ। ତାନୁ ମୁଇଁ ତୁନ୍ ରାନ୍ଧୁଛେଁ ଇଟା ଆଲୁ ମଟର୍ ପନିର୍। ମଟର୍କେ ପଛେ ଚତରାବି ଆଉ ଟିକେ ଲଗାବି ତୁନ୍ ଥି। ତାର୍ପରେ ଆପଣମାନଙ୍କୁ ମୁଇଁ ଦେଖାବି, ମିର୍ଚା ଫେର୍ ସଜା ହେବା ଆମର୍, କରିପାରବି କି ନି ଯେ ଦେଖାମି ଆପଣମାନଙ୍କୁ ଭିଡିଓଟା। ମିର୍ଚା ଟିକେ ଲେମ୍ବୁ ଟିକେ ଦେଇକରି ଡବାଥି ଘାଣ୍ଟି ଘୁଣ୍ଟା କରି ରଖିଦେଇଥିବି, ପଛେ ସେଟାକେ ବନାମି। ତାର୍ ଖରା ବି ଟିକେ ଭଲସେ ନି ଦଉଛେ, ବାଦଲ୍ ପାଗ୍ କରୁଛେ। ଆଉ ଏଠାନେ ମୁଇଁ ମସଲାକେ କଷି ଦଉଛେଁ, ସବୁ ଗୁଣ୍ଡ ମସଲା ମାନେ ଦେଇ ଦୁଆ କରି। ଆଉ ହେନ୍ତି ମସଲା ନି ବାଟି ମୁଇଁ, ଗୁଟା ମସଲା ହେନ୍ତି ଅଦା ପେଷ୍ଟ ଟିକେ ଦେଇଦେଲି। ଆଉ ମସଲା ଗୁଣ୍ଡ ମାନେ ଜିରା ପାଉଡର, ମିର୍ଚା ପାଉଡର, ହଲ୍ଦି ପାଉଡର, ସବୁ ଇଟା ମାନେ ସବୁ ଦେଇଦେଲି, ପନିର୍ ପାଉଡର ହେନ୍ତା ଦେଇକରି ତୁନ୍କେ ମୁଇଁ ରାନ୍ଧିଦେମି। ଆଉ ଆଜି ଯାଇଛନ୍ ତାର୍ ବାପା ପିକନିକ୍ କରି ପିଲାମାନକର୍ ସାଙ୍ଗେ, କେନ୍ଦି ଗୁଟେ ଯାଇଛନ୍ ବେଲେ ଆମେ ଆମର୍ ତିନ୍ହି ଲୋକର୍ ଲାଗି ଖାନା ବନଉଛୁଁ। ତାର୍ପରେ ଆମେ ତିନ୍ହି ଲୋକ ନ ଅଛୁଁ ଆଜି ଘରେ ଏକା, ସେ ଯାଇଛନ୍ ପିକନିକ୍ କରି। ଆଉ ପିଲାମାନେ ବର୍ଷେ ଥି ଘାଏ ସାଙ୍ଗସାଥି ମିଶିକରି କରସନ୍ ପିକନିକ୍, ହେଥି କାଣା ଅଛେ, କରସନ୍। ଆମେ ମାନେ ବି କରସୁଁ, ଲେକିନ୍ ଆମେ ନି କରବାର୍, ଲେଡ଼ିସ୍ ମାନେ ଘରେ ନ ଅଛୁଁ, କାଁ କରବ? କେଭେ କେଭେ ମନ୍ ଲାଗଲେ ଯିସୁଁ ବି ଭୋଜି କରି। ତାର୍ପରେ ମୁଇଁ ଏଠାନେ ରାନ୍ଧିଦେବି ଆଲୁ ମଟର୍ ପନିର୍। ତାର୍ପରେ ମୋର୍ ତୁନ୍ ରେଡି ହେଇଯିବା, ଆଉ ଆମେ ଖାଏମୁ ପିଇମୁ। ଦେଖାମି ଆପଣମାନଙ୍କୁ ଭିଡିଓଟା, ଦେଖେଇ ପାରବି ହେଲେ। ମୋର୍ ତୁନ୍ ହେଇଗଲା, ମୁଇଁ ଢାପି ଦେଇଛେଁ, ଟିକେ ଡବକିବାର୍ ଲାଗି ଛାଣି ଦେଇଛେଁ। ତାର୍ପରେ ଦେଖବେ ଆଦେ ମୋର୍ ତୁନ୍ ରେଡି ହେଇଗଲା। ଦେଖୁନ୍, ମୋର୍ ତୁନ୍ ରେଡି ହେଇଗଲା ଏନ। ଧନିଆ ପତର୍ ଟିକେ ଦେଇଦେମା ଏଥି। ଧନିଆ ପତର୍ ଦେଇକରି ଗ୍ୟାସ୍କେ ବନ୍ଦ କରି କୁରା କରି ଢାପି ଦେମି ଟିକେ। ଦେଖୁନ୍, ମୋର୍ ଆଲୁ ଫୁଲକୋବି ପନିର୍। ଆଉ ପିଆଜ୍ ଶାଗ୍ ବି କାଟିଛେଁ, ଆପଣମାନଙ୍କୁ ଦେଖାମି। ଦେଖୁନ୍, ପିଆଜ୍ ଶାଗ୍ କାଟି ଦେଇଛେଁ ଇଟା, ଆଉ ଧୁଇ ଧୁଆ କରି ଛାନି ଛୁନା କରି ରଖିଦେମି, ଆଉ ହେଟାକେ ବି ରାନ୍ଧିଦେମି। ତୁନ୍ ପିଆଜ୍। ପିଆଜ୍ ଶାଗ୍ ଟିକେ ଭଲ୍ ଲାଗ୍ସି ବରି ବାଇଗନ୍ ଦେଇକରି ରାନ୍ଧବ ବେଲେ। ବାଇଗନ୍ ଗୁଟେ କାଟି ଦେଇଛୁଁ ଆଉ ପିଆଜ୍ ଶାଗ୍ ବିଡ଼େ ଥିଲା ଏଟା ଛୋଟ୍ ଛୋଟ୍ଟା, ବେଲେ ଟିକେ ବାଇଗନ୍ଟା ଟିକେ ଝହ ହେଇଗଲା, ବେଲେ ବାଇଗନ୍ ବାଇଗନ୍ ଦିଖୁଛେ ଦେଖୁନ୍। ବାଇଗନ୍ ଶାଗ୍ ଫେର୍ ଏନ୍ତା ଦେଇଦେବି। ଆଉ ଏଠାନେ ଛୁଆମାନେ ଦେଖବେ କାଣା କାଣା କରୁଛନ୍ ଯେ, ଦେଖୁନ୍। ଛୁଆମାନେ ଏଠାନେ ସାନ୍ତ୍ରା ଆଣିଛନ୍, ଖଟା ଫଲ୍, ଆଉ ଏଇଟା ନୁନ୍ ମିର୍ଚା ବାଟି କରି ପୁରା କେନ୍ତା ପୁରା ସାନି ସୁନା କରି ଖାଇବେ ଏଇଟାକେ। ପୁରା ଝାଲ୍ ଦେଖୁନ୍, କେତେ ମିର୍ଚା, ଅଦା, ଲେସୁନ୍ ସବୁ ବାଟି କରି ରଖିଛନ୍ ଆଉ ସେମାନେ ଖାଇବେ ଏଇଟାକେ। ମତେ ଦେଖିକରି କେନ୍ତା ଲାଗିଗଲା, ଆଉ ନୁନ୍ ମିର୍ଚା, ଅଦା, ଲେସୁନ୍ ସବୁ କହଁରି ଯାଉଥିଲା ପୁରା। ହାଏ କହିଦିଅ ବୋଇଲେ କହିଲି ବୋଇଲେ କହୁଛନ୍, ହେଟା ନି କହୁଁ କହୁଥିଲେ। ତାରପରେ ଏଇଟା ଦେଖୁନ୍, ମୋର୍ ପିଆଜ୍ ଶାଗ୍ ରେଡି ହେଇଗଲା। ପିଆଜ୍ ଶାଗ୍ ବି ରାନ୍ଧି ରୁନ୍ଧା ଶାଗ୍ ରେଡି ଅଛେ। ପିଆଜ୍ ଶାଗ୍ ଥି ଟମାଟର୍ ବି ଯୁଡ଼େ ଦେଇ ଦେଇଛେ। ବରି ନାଇଁ ଥିଲା, ବରି ବି ନି ଦେଇ। ବରି ଦେମି ଭାବୁଥିଲି, ଖୋଜି ଦେଖିଲି ଡବାକେ, ରାତି ନି ଥିଲା ବରି, ବୋଇଲେ ବରି ବି ନାଇଁ ଦେଲି। ଆଉ ଏଠାନେ ମିର୍ଚା ଟିକେ ଆଚାର୍ ଆଦେ ଭାବିଥିଲି ବନାମି କହିକରି, ଯେଟା କାଟୁଛେଁ। ଆଉ ସବୁ ଧୁଇ ଧୁଆ କରି ଏନ୍ତା ରଖିଦେଇଥିଲି। ଆଉ ଏଇଟା କାଟି କୁଟା କରି ରଖୁଛେଁ। ଆର୍ ଲେମ୍ବୁ, ହେଟା ବି ଲେମ୍ବୁକେ ଫେର୍ ତାର୍ ଦେମି ଚିପି ଚୁପା କରି। ଆଉ ଇଆଡ଼େ ଦେଖୁନ୍, ଅଦା ଲେସୁନ୍, ସେ ଯାଇଛନ୍ ପିକନିକ୍ ବେଲେ ମତେ ଇଟା ଆନିକରି ଦେଇଛନ୍, ଏଟା ବାଟି ଦିଅ କହିକରି। ଏତେ ଅଦା ଲେସୁନ୍ ଫେର୍ ମୁଇଁ ବାଟ୍ମି, ଗ୍ରାଇଣ୍ଡିଙ୍ଗ କରିଦେବି ସବୁ। ହେଟା ସବ୍ ଏ କରି କୁରା କରି ଧୁଇଲି, ଅଦାଟା ତ ଅସ୍କର୍ ଥିସି ବାଏଲ୍ ବାଏଲ୍। ଦେଖୁନ୍, ଏଟା ବାଟି ବୁଟା ସାରି ସୁରା କରି ଫେର୍ ଛୁଆମାନଙ୍କର୍ ବି ଗଧା ବୁଡ଼ା ସରିଗଲା। ଆଉ ଏଟାନେ ଆମର୍ ହେଉଛେ ଖାନା ବଢ଼ା, ପନିର୍ ତୁନ୍, ପନିର୍ ଆଲୁ, ଶିକାର୍ ତୁନ୍ ଲେଖା ଦିଖୁଛେ। ତାରପରେ ପିଆଜ୍ ଶାଗ୍, ଆମର୍ ଖାନା ହେଇଗଲା ରେଡି ଆଜିର ଭିଡିଓ। ଆଉ ଭିଡିଓଟା କେନ୍ତା ଲାଗଲା, ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ସବୁ କରବ, ସେୟାର ବି କରବ। ଭିଡିଓ ଭଲ୍ ଲାଗ୍ବା ହେଲେ ଲାଇକ୍, ସବସ୍କ୍ରାଇବ୍ କରବ। ଆଉ ଏତ୍କିରେ ମୋର୍ ଭିଡିଓକେ ରଖୁଛେଁ। ବାଏ, ନମସ୍କାର। ଦେଖୁଥିବେ ମୋର୍ ଭିଡିଓକେ କଣ୍ଟିନ୍ୟୁ।